ହ୍ୟାଲୋ ସାଙ୍ଗମାନେ, ଆଜି ହଉଛେ 3 ନମ୍ବର ଗୁରୁବାର। ସକାଲୁ ଉଠିକରି ଏଟା ଗାଧି ଗୁଧା କରି ରେଡ଼ି, ପିଠା କରବାର୍ ଲାଗି ଏଟା ନଡ଼ିଆ ଟିକେ ଭାଜି ଦଉଛେଁ ଗ୍ରାଇଣ୍ଡର୍ କରିଦେଇ କରି। ଗ୍ରାଇଣ୍ଡର୍ କରିଦେଲେ ସେ କୁରବାର୍ ଆରୁ ହେତେ କିଏ କରସି। ଆଉ ଏଟା ସୁଜି ଘାଣ୍ଟି କରି ରଖିଦେଇଛେଁ, ଏଟା ପିଠା କରିଦଉଛେଁ। ମଡ଼ା ପିଠା ମାନେ କେନ୍ ଆଡ଼େ କେନ୍ତା ବସନ୍, ମଡ଼ା ପିଠା ଏକା ବସନ୍। ମଡ଼ା ପିଠା ହିଁ କରିଦଉଛେଁ 3 ନମ୍ବର ଗୁରୁବାର ଏଟା। ଆଉ ଏଟା ହେଇଗଲା ମଡ଼ା ପିଠା। ଛୁଆମାନେ ତ ଖାଅନ୍ ନି କିଛି ବେଲେ ତାକର୍ ଲାଗି ଫେର୍ ମ୍ୟାଗି ବନା ହଉଛେ। ପିଠା ଖାଇଲେ ବି କମ୍ ଖାଏସନ୍ ସେମାନେ। ଜାଣା ହଉ ନି ହଉ, ମ୍ୟାଗି ଟିକେ ହେଇଗଲା ବେଲେ ତାକର୍ ହେଇଗଲା ବେଲେ ମ୍ୟାଗି ଖାଇକରି ହେକା ଯିବେ। ଏଥରର ଝୁଟି କେନ୍ତା ଦିଶୁଛେ ଟିକେ କମେଣ୍ଟରେ କହେବେ। ଖାସ୍ ତ ଦେଇ ନି ଜାନେ, ଫିର୍ ଭି ହେନ୍ତା ଦେଇ ଦେଇଛେଁ ଟିକେ। ରାତ୍ ବି ବେଶୀ ହେଇଥିଲାନ ବେଲେ ରାତି ଦେଖେଇ ନି ପାରି ନ ଦେଲା ବେଲେ ସକାଲୁ ହେଥିର୍ଲାଗି ଟିକେ ଦେଖେଇ ଦଉଛେଁ। ହେନ୍ତା ଏଟା ଦେତେ ନାଇଁ ନାଇଁ ପୂଜା ଘର୍ ତକ୍ ଦିଆ ହେଇଛେ, ଭିତରେ ହେଟା ପୂଜା କରାହେସି। ଏଟା ମହାପ୍ରଭୁକେ ଭୋଗ ଲଗାବାର୍ ଲାଗି ହେଇଛେ ପିଠା ଆଉ ମଡ଼ା, ଭାତ୍, ଦାଏଲ୍, ଖଟା, ଶାଗ୍।